ହ୍ୟାଲୋ ଗାଇସ୍, ଜୟ ମା ଭୈରବୀ, ଜୁହାର। ମୋର୍ ନାଁ ହଉଛେ ମାହିରା ନାୟକ। ଆଜି ମୋର୍ ମମି ସ୍କୁଲକେ ଜଲଦି ନାଇଁ ଆଇଥିଲେ। ମୋର୍ ବାଲ୍ କାଟା ହେବା ନା, ମୋର୍ ବାଲ୍ ଜୁର୍ ହେଇଥିଲା, ହେଥିଲାଗି ମୋର୍ ମମି ଆଜି ସେଲୁନ୍‌କେ ନେଇଥିଲେ। ଆର୍ ମୁଇଁ ଚେୟାରରେ ବସଲି, ମୋର୍ କେତେ ବାଲ୍ ବାହାରବା ତମେ ଦେଖବ। ମୁଇଁ ଘରକେ ଗଲେ ଯାଇକି ତମେ ମୋର୍ ବାଲ୍ ଦେଖବ, ଇନେ ନାଇଁ ଦେଖିପାର। ଯେନ୍ ସ୍ପ୍ରେ ବୋତଲ ନା, ହେଥିରେ ସ୍ପ୍ରେ ସରିଲେ ନା, ଅଙ୍କଲ ହେଥିରେ ପାନି ଦେଇକି ମୋର୍ ମୁଣ୍ଡେ ମାରଲେ। ଇଟା ଫିର୍ ଅଙ୍କଲ ଫିର୍ କଙ୍ଘି କରୁଛନ୍, କଙ୍ଘି କରି ସାରଲେ ସିନେ ମୋର୍ ବାଲ୍ କାଟବେ। ଇନେ ଦର୍ପଣ ଅଛେ, ଦେଖ, ଇଟା ଫିର୍ ମୁଇଁ ଦର୍ପଣକେ ଦେଖୁଛେ, ହାଡ଼େ ସାଡ଼େ ହାଡ଼େ ସାଡ଼େ ଦେଖୁଛେ। ଦେଖୁଲ, ଇଟା ମୁଇଁ ବିଚ୍‌ରେ ଭିଡ଼ିଓ ଛାଡ଼ି ନାଇଁ ପାରଲି, ଖାଲି ବନଉଥିଲି ଯେ ଛାଡ଼ି ନାଇଁ ପାରୁଥିଲି ନା। ମୁଇଁ ବିଚ୍‌ରେ ଆର୍ ଗୁଟେ ଫିର୍ ବିହାଘର ଯାଇଥିଲି ନା, ହେଥିଲାଗି ମୁଇଁ ଫିର୍ ଭିଡ଼ିଓ କରୁଥିଲି, ଛାଡ଼ି ନାଇଁ ପାରୁଥିଲି। ମୋର୍ ମମିର ଫୋନ୍ ଖରାପ ହେଇଯାଇଥିଲା ଯେ ଖାଲି ମୁଇଁ ଭିଡ଼ିଓ ନ ବନେଇ ପାରୁଥିଲି। ଦେଖଲ, କେତେ ଭଲଟା କହିଲି ମୁଇଁ। Bye bye.